ମା, କହ। ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ କି ମା ମାନେ ଯେତ୍କି ଆସିଛୁ, ଆମର୍ ଛୁଆ ଫିଜିକାଲ ହ୍ୟାଣ୍ଡିକ୍ୟାପ୍ ଛୁଆ ମାନକୁ ଫେରେଇ ଦଉଛନ୍ କି ଆମେ ବହୁତ ଦୁଃଖିତ ଅଛୁ। ୟୁଟ୍ୟୁବରେ ଗୁଟେ କଥା ଦେଖଉଛନ୍, ଆସିଲା ଇନ ଗୁଟେ କାମ କରୁଛନ୍, ଏଥିରେ ଆମେ ବହୁତ ଦୁଃଖିତ। କିନ୍ତୁ ଯେତେ ସିରିୟସ୍ ପେସେଣ୍ଟ ମାନଙ୍କୁ ଦେଖାଯାଉ, ଏତ୍କି ମୁଇଁ ଅନୁରୋଧ କରବାର୍ ଲାଗି ଚାହୁଁଛେଁ। ମା'ର ଆଶୀର୍ବାଦ ହଉ ଯେ ସବୁ ହ୍ୟାଣ୍ଡିକ୍ୟାପ୍, ଯେତ୍କି ଫିଜିକାଲ ହ୍ୟାଣ୍ଡିକ୍ୟାପ୍ ଆସିଛନ୍, ଦୁର୍ବଳିଆ ମାନଙ୍କୁ ଦେଖବାର୍ ଲାଗି ଚେଷ୍ଟା କରୁନ୍, ଏତ୍କି ମୁଇଁ ବିନତି କରିକି କହୁଛେଁ। ଯେନ୍ତିକି ଆପଣ ଶୁଣି ପାରୁଥିଲେ, ସେ ମା ତାଙ୍କର ଦୁଃଖ ଜଣାଉଥିଲେ କି ସେ ତାଙ୍କର ଗୁଟେ ହ୍ୟାଣ୍ଡିକ୍ୟାପ୍ ଛୁଆଟାକେ ନେଇକିନା ଆସିଛନ୍, ଆଉ ସେ ତାଙ୍କର ଦୁଃଖ ଗୁହାରିବାର ଲାଗି ମା ନିକେ ଆସିଛନ୍, କିନ୍ତୁ ତାଙ୍କୁ ସୁଯୋଗ ନାଇଁ ମିଲବାର୍, ତାଙ୍କର ଆଖିରେ ଲୁହ ଝରି ଆସୁଛେ। ଆର୍ ଯେନ୍ଟା ଦେଖିକିନା ମତେ ବି ବହୁତ କଷ୍ଟ ଅନୁଭବ ହଉଛେ। ଇନେ ପବ୍ଲିକ ଲୋକଙ୍କର ଲାଗି ବୋଲିକିନା ହିଁ, ଲୋକାଲ ଲୋକମାନଙ୍କର ଲାଗି, ଯେନ୍ମାନେ ସୁସ୍ଥ ଅଛନ୍, ସବଳ ଅଛନ୍, ସେମାନେ ଠେଲି ପେଲିକିନା ଭିତରକେ ପଳେଇ ଯାଉଛନ୍। କିନ୍ତୁ ଇ ଭଳିଆ ଅବଳା ନାରୀମାନେ, ଅବଳା ମା ମାନେ, ଯେନ୍ମାନେ ତାଙ୍କର ଛୁଆମାନଙ୍କୁ ଦେଖାବାର୍ ଲାଗି ବିଶ୍ୱାସର ସହିତ ଆଇଛନ୍, ସେମାନେ ଭିତରକେ ଯାଇ ନାଇଁ ପାରବା। ତ ପ୍ଲିଜ୍ ଆପଣମାନଙ୍କୁ ଅନୁରୋଧ କରୁଛେଁ ମୁଇଁ କି ମା ବି ଅନୁରୋଧ କରୁଛନ୍, ଆମେ ସମସ୍ତେ ଅନୁରୋଧ କରୁଛୁଁ କି ଏମିତି ହଇରାଣ ନାଇଁ କରୁନ୍। ଆଉ ଅଯଥାରେ ଲୋକାଲ ଲୋକମାନେ ଆସିକିନା, ଯେନ୍ମାନଙ୍କର କିଛି ଜରୁରତ ଇ ଜାଗାରେ ନାଇଁନ, ସେମାନେ ଆସିକିନା ଲୋକଙ୍କୁ ଏମିତି ହଇରାଣ ନାଇଁ କରୁନ୍। ତାର ବଦଳରେ ଆପଣମାନେ ଏମିତି ଅସହାୟ ମା ମାନଙ୍କୁ, ଏମିତି ଅସହାୟ ଛୁଆମାନଙ୍କୁ ଆପଣମାନେ ସାହାଯ୍ୟ କରୁନ୍, ଯେନ୍ମାନେ କି ତାଙ୍କର ନିଜର ଦୁଃଖ ଗୁହାରି ପାରବେ, ମାଙ୍କର କରୁଣା ଦୃଷ୍ଟି ତାଙ୍କର ଉପରେ ପଡ଼ବା ଆର୍ ସେମାନେ ଭଲ୍ ହେଇପାରବେ। ଆଜ୍ଞା, ଆଜ୍ଞା। ଆଜ୍ଞା, ଆଜ୍ଞା। ଛୁଆ ଥିଲା ତ ମୁଇଁ ଇନ ଦେଇଥିଲି। ଆଜ୍ଞା, ଆଜ୍ଞା। ଆଉ ଜଣେ ଭଉଣୀଙ୍କର ନେ ଆମେ କିଛି କଥା ହେମା। 8 ବର୍ଷ ହେଲାନ ସ୍ପାଇନାଲ କର୍ଡ ପ୍ରୋବ୍ଲେମ୍ ଏଟା। ତାର ହାତ ଗୋଡ଼ କିଛି ନାଇଁ ଚଲବାର୍। ଦେଖାବାର ଲାଗି 100 କିଲୋମିଟର ଆସିଛୁ। ରାତି 8 ବଜେ ଆସିଛୁ, ଦେଖେଇ ନାଇଁ ପାରବାର୍। ଦେଖେଇ ପାରମୁ, ସେ ତାର ସୁଯୋଗ କରିଛେ ଗାଁ ବାଲେ ବୋଲେ ତାର ଭଲ୍ ହେତା। ସେଟା ଘରକେ ନେଇକି ଫିରି ଯିବି ବୋଲେ ହେନ୍ତା ଏଟାକେ ହଗାବାର ପଡୁଛେ, ଛୁଞ୍ଚାବାର ପଡୁଛେ, ଭାତ ଖୁଆବାର ପଡୁଛେ, ଏଟାକେ କୁଲି ଦେବାର ପଡୁଛେ, ଶାଢ଼ୀ ପିନ୍ଧେଇ ଦେବାର ପଡୁଛେ। ତାର ଗୁଟେ 6 ମସିଆ ଜନମ ଛୁଆ ଭଳିଆ ତାକେ ସେବା ଯତ୍ନ କରାଯାଉଛି। ମୁଇଁ ତାକେ 2000 ମସିହାରେ ବିହା ହେଇଥିଲି। ଆଜି 2014 ମସିହାରେ ଏନ୍ତା ହେଇଗଲା। ଏ ଭଲ୍ ଥିଲା, ଏଟା ଦୁଇଟା ଛୁଆ ବି ଅଛନ୍। ହଁ, ହାତ ଦୁଇଟା ନାଇଁ ଚଲବାର୍, ଗୋଡ଼ ନାଇଁ ଚଲବାର୍ ଠିକ୍ ସେ, ଚାଲି ନାଇଁ ପାରବାର୍, ଲାଟ୍ରିନ୍ ବାଥରୁମ୍ ଗଲେ ନେଇକି ଦେଖୁନ୍, ଦେଖୁନ୍, ଗାଡ଼ି, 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 ଗାଡ଼ି।